ଯେନ୍ମାନେ ବି ନିଜର୍ ବା ନିଜର୍ ଛୁଆର୍ ସାର୍ଟିଫିକେଟ୍ ବନାବାର୍ ଲାଗି, ଜନ୍ମଗତ ପ୍ରମାଣପତ୍ର ବନାବାର୍ ଲାଗି ଚାହୁଁଛନ୍, ସେମାନଙ୍କର୍ ଲାଗି ଇ ଭିଡିଓଟା ଆଜି ଗୁଟେ ବହୁତ ବଡ଼୍ ଇମ୍ପୋର୍ଟାଣ୍ଟ ଭିଡିଓଟା ହେବା, ଯେନ୍ଟା କି ଆପଣମାନେ ଘରେ ବସିଥାଇକରି ନିଜର୍ ଛୁଆର୍ ବା ନିଜର୍ ଯାହାଟା ହେଲେ ବି ଜନ୍ମ ପ୍ରମାଣପତ୍ର କେନ୍ତା କରି 2 ମିନିଟ୍ରେ ଆପଣମାନେ ବନେଇ ପାରବେ। ହଁ ଆଜ୍ଞା, ଆଗରୁ କାଣା କହୁଥିଲା, ଜନ୍ମ ପ୍ରମାଣପତ୍ର କେହି ଜାନୁ ନି ଥାଇ ଯେ ଜନ୍ମ ପ୍ରମାଣପତ୍ର କେନ ଲାଗ୍ସି, କାଣା ଏ ବୋଲିକରି। ଇହାଦେ ସମୟଟା ଏନ୍ତା ହେଲାନ ଯେ ଯଦି ଆଧାର କାର୍ଡ ବନାବାର୍କେ ହେଲେ ଜନ୍ମ ପ୍ରମାଣପତ୍ର ଆନ, ଜନ୍ମ ସାର୍ଟିଫିକେଟ୍ ଆନ, ବାର୍ଥ ସାର୍ଟିଫିକେଟ୍ ଆନ ବୋଲି କହେସନ୍। ତ ସେ ବାର୍ଥ ସାର୍ଟିଫିକେଟ୍ ପାଇବାର୍କେ ହେଲେ ଆପଣମାନଙ୍କୁ କେହିଁ ଦୌଡ଼ିବାର୍କେ ବି ନି ପଡ଼େ। ମୁଇଁ ଯେନ୍ ଷ୍ଟେପ୍ଟା ବତାମି, ସେ ଷ୍ଟେପ୍ରେ ଆପଣମାନେ ଯଦି ବନାବେ ବେଲେ ଜନ୍ମ ପ୍ରମାଣପତ୍ର ଆପଣମାନେ ବା ବାର୍ଥ ସାର୍ଟିଫିକେଟ୍ ଆପଣମାନେ ଘରେ ବସିଥାଇକରି ନିଜର୍ ମୋବାଇଲରେ ବି 2 ମିନିଟ୍ରେ ଜନ୍ମ ପ୍ରମାଣପତ୍ରଟା ବନେଇ ପାରବେ। ତ କେନ୍ତା କରି ବନାବେ, ସେ ପ୍ରୋସେସଟା ଆଜି ମୁଇଁ ଆପଣମାନଙ୍କୁ କହୁଛେଁ। ତ ପହେଲାନୁ ତ ଯେନ୍ ଛୁଆ ଜନ୍ମ ହେଲା ବେଲକେ ଯେନ୍ ଡିସଚାର୍ଜ ପେପର ଦେଇଛନ୍, ଡିସଚାର୍ଜ ପେପର ଦେଇ ସାରିଲା ପରେ କିଛି ଦିନ ପରେ ଗୁଟେ ହସ୍ପିଟାଲ ଗୁଟେ ରେଜିଷ୍ଟ୍ରେସନ କରାହେଇଥିସି, ଆଉ ରେଜିଷ୍ଟ୍ରେସନ ହେଇସାରିଲା ପରେ ଆପଣଙ୍କର ମୋବାଇଲକେ ଗୁଟେ ସେ ରେଜିଷ୍ଟ୍ରେସନ ନମ୍ବରଟା ଆଏସି। ଯଦି ରେଜିଷ୍ଟ୍ରେସନ ନମ୍ବର ନି ଆସି ବେଲେ ବି ଆପଣ ଚିନ୍ତା ନି କରୁନ୍। ଆଗରୁ ଭୁଲି ବି ଯାଇଛନ୍ କି ଆପଣଙ୍କର ପାଖେ କିଛି ବି ନାଇନ ବେଲେ ବି ଆପଣମାନେ ଚିନ୍ତା ନି କରୁନ୍। ସେ ପ୍ରୋସେସଟା ବି ଆପଣମାନଙ୍କୁ ମୁଇଁ ବତାମି, ଯେନ୍ଥିରେ କି ଆପଣମାନେ କିଛି ନି ଥିଲେ ବି ଖାଲି ନିଜର ନାଁରେ କେନ୍ତା କରି ଜନ୍ମ ପ୍ରମାଣପତ୍ର ଆପଣମାନେ ବନେଇ ପାରବେ, କେନ୍ତା କରି ଆପ୍ଲାଏ କରିପାରବେ, ସେ ଜିନିଷଟା ଆଜି ମୁଇଁ ପୁରା ଫୁଲ୍ ପ୍ରୋସେସ୍ ବତାମି। ମୂଲୁ ଶେଷ ତକ୍ ଦେଖୁନ୍, ଭିଡିଓକେ ସ୍କିପ୍ ନି କରୁନ୍। ଯଦି ମଝିରେ ଛାଡ଼ିଦେଲେ ବି ଆପଣମାନେ କିଛି ଜାଣି ନି ପାରନ୍। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ଆପଣମାନେ ଆମର ଭିଡିଓ ଗୁଟେ ଲାଇକ୍ କରିଦଉନ୍ ଆଉ ଚ୍ୟାନେଲ୍କେ ଯଦି ନୂଆ ହେଇକରି ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍। ଦେଖୁନ୍, ପହେଲାନୁ ତ ଆପଣମାନେ ଜନ୍ମ ସାର୍ଟିଫିକେଟ୍ ବା ବାର୍ଥ ସାର୍ଟିଫିକେଟ୍ ବନାବାର୍ ଲାଗି ତ ପହେଲାନୁ ଆପଣଙ୍କର ମୋବାଇଲର କେନ୍ସି ଗୁଟେ ବ୍ରାଉଜରକେ ଓପନ୍ କରିଦେବେ ଆଉ ଗୁଗୁଲ୍ ନିକେ ପଲେଇ ଆସବେ। ଦେଖୁନ୍, ଗୁଗୁଲ୍ ନିକେ ପଲେଇ ଆସି ସାରିଲା ବେଲେ ଗୁଗୁଲ୍ ନ ଲେଖିଦେବେ ULB Odisha. ଦେଖୁନ୍, ULB Odisha ଲେଖିକରି ସର୍ଚ୍ଚ କରିଦେବେ। ଦେଖୁନ୍, ସର୍ଚ୍ଚ କରିସାରିଲା ପରେ ULB ଓଡ଼ିଶାର ଉପରେ ଯେନ୍ ଲିଙ୍କଟା ଥିବା, ସେ ଲିଙ୍କକେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କରିସାରିଲା ପରେ ଆପଣମାନଙ୍କୁ ଏନ୍ତା ଗୁଟେ ଇଣ୍ଟରଫେସ୍ଟେ ଦେଖାବା। ଦେଖୁନ୍, ଏନ୍ତା ଗୁଟେ ଇଣ୍ଟରଫେସ୍ଟେ ଦେଖାବା, ଯେନ୍ ଟିକେ ସ୍ଲୋ ହେସି ସାଇଟ୍ଟା, ଟିକେ ଧୈର୍ଯ୍ୟ ସହକାରେ କରବେ। ଦେଖୁନ୍, ଏନ୍ତା ଯେନ୍ ଇଣ୍ଟରଫେସ୍ ଦେଖାବା, ଆପଣମାନଙ୍କୁ ପହେଲାନୁ କାଣା କରବାର ଅଛେ। ଦେଖୁନ୍, ଡେବ୍ରି ଆଡ଼େ ଲେଖା ହେଇଛେ ଅନଲାଇନ୍ ସିଟିଜେନ୍ ସର୍ଭିସ, ତାର୍ ତଲେ ଅଛେ ଡାଉନଲୋଡ୍ ସାର୍ଟିଫିକେଟ୍, ଡାଉନଲୋଡ୍ କରିପାରବେ। କୁଇକ୍ ଆପ୍ଲାଏ ସାର୍ଟିଫିକେଟ୍ ଅଛେ, ତଲେ ଅଛେ ସାର୍ଟିଫିକେଟ୍ ଅଥେଣ୍ଟିସିଟି ଅଛେ। ତ ଆପଣମାନେ କାଣା କରୁଛେ, ସାର୍ଟିଫିକେଟ୍ଟା ଆପ୍ଲାଏ କରବାର ଅଛି। ତ କାଣା କରବେ, ଯେନ୍ 3 ନମ୍ବର ଅପସନ୍ ଅଛି କୁଇକ୍ ଆପ୍ଲାଏ ଫର୍ ସାର୍ଟିଫିକେଟ୍ ନ ଆପଣମାନେ କ୍ଲିକ୍ କରବେ। ତ କ୍ଲିକ୍ କରିସାରିଲା ପରେ ଆପଣମାନଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା, ଯେନ୍ ଇଣ୍ଟରଫେସ୍ରେ କି ଆପଣମାନକେ ଦୁଇଟା ଜିନିଷ୍ ଇ ଜାଗାରେ ଦେଖାବା, ବାର୍ଥ ଗୁଟେ ଦେଖାବା ଆଉ ଡେଥ୍ ଗୁଟେ ଦେଖାବା। ଆପଣମାନେ ଜନ୍ମ ସାର୍ଟିଫିକେଟ୍ କରବାର ଅଛି, ତ ଆପଣମାନେ କାଣା କରବେ, ବାର୍ଥ ନ ଆପଣମାନେ କ୍ଲିକ୍ କରବେ, ବ୍ଲୁ କଲର୍ ହେଇଯିବା। ତାପରେ ଆପଣମାନଙ୍କୁ ମାଗବା, ଆପଣଙ୍କର ଛୁଆର ଜନ୍ମର ତାରିଖ ମାଗବା ଆଉ UBRN number ମାଗବା। ଆପଣଙ୍କର ପାଖେ କିଛି ନାଇନ, ତ କାଣା କରବେ, ତଲେ ଯେନ୍ ଅଛେ ଅପସନ୍ଟା ନୋ your URN apply ଯେନ୍ ଅଛେ, ଇନ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରିସାରିଲା ପରେ ଆର୍ ଥରେ ଏନ୍ତା ଗୁଟେ ଇଣ୍ଟରଫେସ୍ ଦେଖାବା, ଯେନ୍ଥିରେ କି ଆପଣମାନେ ରୁରାଲ୍ ଆଉ ଅର୍ବାନ୍ ବୋଲିକରି ଦୁଇଟା ଅପସନ୍ ଦେଇଦେଇଛି। ରୁରାଲ୍ ଗୋଟେ ଗାଁ, ତାପରେ ଯେନ୍ ଛୋଟ୍ ଛୋଟ୍ CHC ଯେନ୍ଟା ଥିସି, ସେଟାକେ ରୁରାଲ୍ ଯାଏସି, ଆଉ ଅର୍ବାନ୍ ବୋଲେ ସହର୍ ଯେନ୍ଟା, ସେଟା ଅର୍ବାନ୍ ଯାଏସି। ତ ଆପଣମାନେ ଯେନ୍ଟା ଅଛେ ସେନ କ୍ଲିକ୍ କରିଦେବେ। ତ ଏତ୍କି କ୍ଲିକ୍ କରିସାରିଲା ପରେ ଆପଣଙ୍କର ତଲେ ଦିଆ ହେଇଛେ, ଦେଖିପାରୁଥିବେ, ଚଏସ୍ your district, କେନ୍ ଡିଷ୍ଟ୍ରିକ୍ଟରେ ସେ ହସ୍ପିଟାଲଟା ଅଛି, ପହେଲାନୁ ସେ ଡିଷ୍ଟ୍ରିକ୍ଟର ଆପଣମାନେ ଚଏସ୍ କରବାକେ ପଡ଼ବା। ତାର୍ ତଲେ ଯେନ୍ଟା ଅଛେ ଚଏସ୍ your location, କେନ୍ ଲୋକେସନ୍ରେ ଆପଣଙ୍କର ଛୁଆଟା ଜନ୍ମ ହେଇଥିଲା, ସେ ଛୁଆଟା, ସେ ଲୋକେସନ୍ଟା ଦେବାର୍କେ ପଡ଼ବା। ଦେଖୁନ୍, ଏତ୍କି ଦେଇ ସାରିଲା ପରେ ଆପଣମାନଙ୍କୁ ଟିକେ କିନ୍ଦ୍ରିବା, ହୁଏତ କିନ୍ଦ୍ରି ପାରବେ, ଆଉ ଏନ୍ତା ଇଣ୍ଟରଫେସ୍ ଆପଣମାନଙ୍କୁ ଦେଖାବା। ତ ଉପରେ ଦେଇଦେଇଛି, ଦେଖିପାରୁଥିବେ, ଡେଟ୍ ଅଫ୍ ବାର୍ଥ। ଡେଟ୍ ଅଫ୍ ବାର୍ଥର ଆପଣଙ୍କର ଇନ କ୍ଲିକ୍ କରିଦେଲା ପରେ ଆପଣଙ୍କୁ କ୍ୟାଲେଣ୍ଡର ବାହାରିଯିବା। ଆଉ କ୍ୟାଲେଣ୍ଡର ନ ଆପଣମାନେ ଦେଖିଦେବେ, କ୍ୟାଲେଣ୍ଡରକେ ଆପଣମାନେ କ୍ଲିକ୍, କ୍ୟାଲେଣ୍ଡର ନ ଆପଣମାନେ ଦେଖିଦେବେ କେନ୍ ଡେଟ୍ରେ ଆପଣଙ୍କର ଛୁଆଟା ଜନ୍ମ ହେଇଥିଲା, ଯେନ୍ ଛୁଆଟା ଜନ୍ମ ହେଇଥିଲା, କେନ୍ ଡେଟ୍ରେ ସେ ଛୁଆଟା ଜନ୍ମ ହେଇଥିଲା। ଦେଖୁନ୍, ଡେଟ୍ ଦେଇ ସାରିଲା ପରେ ଇନ ଗୁଟେ ଆପଣଙ୍କୁ ପୁରା କ୍ଲିୟର କଥାଟା କହିଦଉଛେ, ଆପଣମାନେ ଜାନିଯିବାର କଥା, ନି ହେଲେ ତ ଆପଣମାନେ କିଛି କରି ନି ପାରନ୍। ଦେଖୁନ୍, ସର୍ଚ୍ଚ ବାଇ ରେଜିଷ୍ଟ୍ରେସନ୍ ନମ୍ବର ଅଛେ। ଆପଣମାନଙ୍କର ଯଦି ରେଜିଷ୍ଟ୍ରେସନ୍ ନମ୍ବର ଯଦି ଏଇଛେ, ମୋବାଇଲକେ ମେସେଜ୍ ହେଇଛେ ବୋଇଲେ ରେଜିଷ୍ଟ୍ରେସନ୍ ନମ୍ବର ଦେବେ। ଯଦି ମୋବାଇଲ୍ ରେଜିଷ୍ଟ୍ରେସନ୍ ନମ୍ବର ନି ଦେଇ ବୋଇଲେ ତଲେ ଅଛେ, ଦେଖିପାରେ, ସର୍ଚ୍ଚ ବାଇ ମୋବାଇଲ୍ ନମ୍ବର ଅଛେ, ଏନ କ୍ଲିକ୍ କରବେ, ବ୍ଲୁ କଲର୍ ହେଇଯିବା କି ଟିକ୍ ମାରିଦେବେ ଆଉ ଇନ ମୋବାଇଲ୍ ନମ୍ବରରେ ଆପଣମାନେ ମୋବାଇଲ୍ ନମ୍ବରଟା ଦେଇଦେବେ। ଦେଖୁନ୍, ଯଦି ମୋବାଇଲ୍ ନମ୍ବର ବି ଆପଣଙ୍କର ଇଥି ରେଜିଷ୍ଟର ନାଇଁନ, ତ ଆପଣମାନେ କାଣା କରବେ? ଭୁଜନି ଆଗା ଦେଇଦେଇଛେ, ଦେଖିପାରୁଥିବେ ଇନ, ସର୍ଚ୍ଚ ବାଇ ଅଦର ଡିଟେଲ୍ସ ନୁ ଆପଣମାନେ କ୍ଲିକ୍ କରବେ। ହେଲା, ସର୍ଚ୍ଚ ବାଇ ଅଦର ଡିଟେଲ୍ସ ନୁ କ୍ଲିକ୍ କଲା ପରେ ତାପରେ ତାର ତଲେ 2 ନମ୍ବର ପହେଲା ତ ଚାଇଲ୍ଡ ନେମ୍ ଦେଇଛେ। ଆପଣଙ୍କର ଛୁଆର ନାଁ ତ ନି ଜାନି, ପହେଲା ଦିଆ ତ ନି ହେତା ନା। ତାପରେ ଫାଦର ନାଁ ଦେଇଛେ। ଫାଦର ନାଁ ନୁ ଆପଣମାନେ ଫାଦରର ନାଁ ଦେଇଦେବେ। ହେଲା, ମୁଇଁ ଫାଦରର ନାଁ ଦେଇଦେବି। ଫାଦରର ଫାର୍ଷ୍ଟ ନାଁ ଦେଇଦେବେ। ତାପରେ ତାର ତଲେ ଅଛେ ମଦର, ମଦରର ନାଁ ଦେଇଦେବେ, ଫାର୍ଷ୍ଟ ନାଁଟା ଦେଇଦେବେ। ଦେଖୁନ୍, ଏତ୍କି ଦେଇ ସାରିଲା ପରେ ତାର ତଲେ ଅଛେ, ଦେଖିପାରୁଥିବେ, ଜେଣ୍ଡର ବୋଲିକରି। ଜେଣ୍ଡର ଆକ୍ଚୁଆଲି ପିଲା କି ଟୁକେଲ ଯେନ୍ଟା ହଉ ଆପଣମାନେ କ୍ଲିକ୍ କରିଦେବେ, ଯେନ୍ଟା ଥିବା ସେଟା କ୍ଲିକ୍ କରିବେ। ଆଉ ଏତ୍କି କ୍ଲିକ୍ କରି ସାରିଲା ପରେ ଯେନ୍ ତଲେ ଅଛେ ସର୍ଚ୍ଚ ବଟନ୍ଟା ଦେଖିପାରୁଥିବେ, ତଲେ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ଇ ସର୍ଚ୍ଚ ବଟନ୍ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଯେନ୍ଟା ବି ଥିବା, ଯାହା ବି ଥିବା ଏଇ ଜାଗାରେ ରେଜିଷ୍ଟର୍ଡ ହେଇକରି, ସେ ଛୁଆର ଯାହା ଜନ୍ମ କୁଣ୍ଡଲୀ ବଲସିନ ମୁଇଁ, ସେଟା ଜନ୍ମ କୁଣ୍ଡଲୀ ଯାହା ବି ଥିବା, ତାର ରେଜିଷ୍ଟ୍ରେସନ୍ ନମ୍ବର ଦେଇଥିବା, ରେଜିଷ୍ଟର୍ଡ ହେଇଥିବା ସେ ନମ୍ବର ଦେଇଥିବା, UBRN number ଦେଇଥିବା, ତାପରେ ଇନିସିଆଲ ରେଜିଷ୍ଟ୍ରେସନ୍ ନମ୍ବର ଦେଇଥିବା, ଚାଇଲ୍ଡ ନେମ୍ ଦେଇଥିବା। ଚାଇଲ୍ଡ ନେମ୍ ଇଟା ଦିଆ ହେଇଛେ ବୋଲି, ସାର୍ଟିଫିକେଟ୍ ଆପ୍ଲାଏ କରାହେଇଛେ ବୋଲି ଚାଇଲ୍ଡ ନାଁ ଦିଆ ହେଇଛେ, ସାର୍ଟିଫିକେଟ୍ ହେଇସାରିଲାନ ବୋଲିକରି। ତାପରେ ଫାଦର ନାଁ ଦେଇଥିବା, ମଦର ନାଁ ଦେଇଥିବା, ଏତ୍କି ଦେଇଥିବା। ଯଦି ଆପଣମାନେ ଆପ୍ଲାଏ କରବାର ଅଛେ, ଏତ୍କି ଦେଇଥିବା ଆଉ ଆପ୍ଲାଏ କରବାର ଅଛେ ବୋଇଲେ କାଣା କରବେ? ସିଧାସଳଖ ଭୁଇନି ନିଆକେ ଯିବା। ଦେଖବେ, ଆପ୍ଲାଏ ଫର୍ ସାର୍ଟିଫିକେଟ୍ ଅଛେ, ଆପଣମାନେ ଏଇ ଜାଗାନ କ୍ଲିକ୍ କରବେ। ହେଲା, ଦେଖୁନ୍, କ୍ଲିକ୍ କରିଦେବେ। ଆଉ କ୍ଲିକ୍ କରି ସାରିଲା ପରେ ଆପଣମାନଙ୍କୁ ଯଦି ଏନ୍ତା ଇଣ୍ଟରଫେସ୍ ଦେଖାଲା ବେଲେ ଦେଖି ଜାନି ପାରିଥିବେ ଯେ ଆପଣମାନେ ଆକ୍ଚୁଆଲି ଆପ୍ଲାଏଟା କରାହେଇଛେ ବୋଲିକରି। ହେଲା, ତ ଆପଣମାନେ ଜାନିପାରିଲେ କେନ୍ତା କରି ଛୁଆର ସାର୍ଟିଫିକେଟ୍ଟା ଆପ୍ଲାଏ କରସନ୍ ବା ଜନ୍ମ ପ୍ରମାଣପତ୍ର କେନ୍ତା କରି ଆପ୍ଲାଏ କରସନ୍, ସେ ଜିନିଷଟା ଆପଣମାନେ ଜାନିପାରିଲେ। ହେଲା, ତ ଠିକ୍ ସେ ବୁଝିପାରିଲେ ବୋଇଲେ ଆପଣମାନେ ଆମର୍ ଭିଡ଼ିଓ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ।